ରେ ତମକୁ। ଏ ମୋର୍ ମଦଟା ଦିଅ ରେ। ମୋର୍ ପାଞ୍ଚ ଗୁଟକା ଦିଅ। ଆରେ ରସବତୀ ବିଲାସ, ମତେ ଧରେଇ ଦେଲ ତୁମେ ମଦ ଗିଲାସ, ରସବତୀ ବିଲାସ। ଆଗ ଦେଖୁଥିଲେ ଚୁମା ଦେଉଥିଲ, ଆଗ ଦେଖୁଥିଲେ ଚୁମା ଦେଉଥିଲ। ଇହାଦେ ଦେଖଲେ ତୁମେ କାଏଁ ଯେ ଗୋଡ଼ ଉଠାସ, ରସବତୀ ବିଲାସ। ଆମକୁ ଧରେଇ ଦେଲ ତୁମେ ଦେଶୀ ଗିଲାସ, ରସବତୀ ବିଲାସ। ଯେ ପିସି କୁସନା, ତାହାକେ ଦରକାର ନାଇଁ ଖଟ ଦସନା। କେ କେ ପିସ କୁସନା? ଯା ହଉ, ତୁମେ ଖାଲି ପିସ, ବାକିଟା ସବେ ପାଉଚ୍ ମାର୍ କରସ। ଆଉ ଆମରଟା ତମକୁ କେତେବେଲେ ଆଇବ? ଆସ ରେ, ମାନେ ଜୁଗିଥିବେ କାଏଁ? ଡାକ, ତାଲି ମାରଲେ ପରେ ଆଇବେ। କାଁ କରୁଛୁ ବୋ ଇ ତୋରା ପଟିଆ? ଆଜ୍ଞା? କାଁ କରୁଛୁ ଇ ତୋରା ପଟିଆ? କିଛି ନାଇଁ ଆଜ୍ଞା, ଏଟା ରିଚାର୍ଜ ଟିକେ କରୁଥିଲି। ରିଚାର୍ଜ କରୁଛୁ, କେନ୍ତା କରି ରିଚାର୍ଜ କରୁଛୁ? ଦେଖା ତ ଟିକେ। ତୁମେ ଗୁଟେ ମାରବ ବୋଲେ ଧର ରିଚାର୍ଜ ଟିକେ ହୁଅ। ଏ ବେଟା, ଏନ୍ତା ରିଚାର୍ଜ କରୁଛୁ ତୁଇ? ନା ଆଜ୍ଞା, ଯଦି ଆମେ ଟିକେ ମଦ ନା ପିଇଲେ ନାଇଁ କାଁ ଆଜ୍ଞା, ପୁରା ଆମର ହାତ ଗୋଡ଼ ଟିକେ ଥରୁଥିସି ତ। ବେଲେ ଇନକେ ତୁଇ ମଦ ପିଇ ଆଇଛୁ? ହଁ ଆଜ୍ଞା, କେନ ଆଜ୍ଞା, ମଦ କେନ ଆଜ୍ଞା, ପାଉଚ୍ ପିଉଛେଁ। ପଛାଡ଼କେ ଦେଖଲୁ ନ କି ନୁହେଁ ଦେଖୁ? ଦେଖଲି ନ ଆଜ୍ଞା, ହେତୁର ଡର ହେତ ନାଇଁ କାଁ, ଟିକେ ମାନେ ଶକ୍ତି ମିଲବା, ଟିକେ ଭଲ୍ ଲାଗବା ବୋଲି ନାଇଁ କାଁ ପାଉଚ୍ ଗୁଟେ ଗୁଟେ ମାରୁଛେଁ। ଏ ର ତ ର। ତୁଇ ଟିକେ ଓକଲିଆ ଓକଲିଆ ଦିଶୁଛୁ, କାମ କାଣା କରସୁ? ଆଜ୍ଞା? କାମ କାଣା କରସୁ? ବହୁତ ବଡ଼ କାମ କରସି ଆଜ୍ଞା। ବଡ଼ କାମ? ହଁ। କେଡ଼େ ବଡ଼? ଇନ ଯେତେ ବି ଲୋକ୍ ଅଛନ୍ ନା କାଁ, ହଁ। ସମସ୍ତଙ୍କର୍ ନୁ ବହୁତ ବଡ଼ କାମ କରସି ବେଲେ ମୁଇଁ କରସି। ବେଲେ ଆରେଇ ଫାରେଇଟେ ହେଇଥିବୁ। ଆଁ? ଆରେଇଟେ ହେଇଥିବୁ। ନାଇଁ ଆଜ୍ଞା। ଆଉ ବଡ଼ଟା? ପୁରା ବଡ଼େ। ବ୍ୟାଙ୍କ ମ୍ୟାନେଜର? ନାଇଁ। ଆଉ ବଡ଼ଟା? ଆଉ ବଡ଼ଟା। କଲେକ୍ଟର? ନାଇଁ ଆଜ୍ଞା। ଆଉ ବଡ଼? ଆଉ ବଡ଼। ଏ ବେଟା, ଆଉ ବଡ଼ କାଣା ବୋ? ଏ ମ୍ୟୁନିସିପାଲିଟି ଥି ହେଲା ନାଲି ନୁଲା ସଫା କରସି ଆଜ୍ଞା। ଇଏ, ଏ ବେଟା, ଏଟା ବଡ଼ କାମ ହେବ। ହଁ, ଏଟା ବହୁତ ବଡ଼ କାମ ହେ। ବେଲେ ବଡ଼େ ବଡ଼ଟେ କାମ କରୁଛୁ। ସ୍ୱଚ୍ଛ ଭାରତ ଅଭିଯାନ, ସଭେ ପଢ଼ନ୍ତୁ, ସଭେ ପାରନ୍ତୁ। ଆଁ? ମାନେ ସଭେ ପଢ଼ନ୍ତୁ, ସଭେ ବଢ଼ନ୍ତୁ। ଇଆଡ଼୍ ସିଆଡ଼୍ କଥା ନାଇଁ କହ ରେ ବାବୁ। ମୁଇଁ କାଣା ହୁଡ଼ା କୁଦା କଲି ଯେ ଇଆଡ଼୍ ସିଆଡ଼୍ କହେଲି? ହଗୋ ବଡ଼ି, ମୁଇଁ କାଣା ଇଆଡ଼୍ ସିଆଡ଼୍ କଥା କହେଲି? ମାନୁଛେଁ ମୁଇଁ ମତୁଆଲ୍ ଏ, ମୁଇଁ ତ କିଛି ଇଆଡ଼୍ ସିଆଡ଼୍ ନାଇଁ କହି ବଡ଼ି। ଯେ ନିଶା ଲାଗଲା ନ କି କେନ୍ତା? ହେଁ? ନିଶା ଲାଗଲା ନ? ଲାଗଲା ନ। ହେନ୍ତା? କାଇଁ ସିନେ? ହେଁ? ଜନା ନା ପଡ଼ବାର୍ ଯେ। କେନ୍ତା ପଡ଼ବା ଆଜ୍ଞା? ପଛଆଡ଼େ ଯେନ୍ତା ମହାରାଜ ବସିଛନ୍, କାଣା ନିଶା ଯେତେ ପିଇଲେ ବି ନା କାଁ ନିଶା ଫାଟି ଯାଉଛେ ମୋର୍। ଡର ଟିକେ ଲାଗୁଛେ ନାଇଁ? ଯେ ଶୁନ ତ ଆଜ୍ଞା। ହଁ। ମୋର୍ ମାଝିକେ ଟିକେ ସାମ୍ନାକେ ଆନ ତ, ମୋର୍ ମୁଡ୍ କିନ୍ଦ୍ରଉଛେ ତ। ତୋର୍ ମାଝିକେ ମୁଇଁ କେନ ପାଇମି ଯେ ଆନମି ବୋ? ଦେଖ ଆଜ୍ଞା, ଏ ଭିତରେ କେନ ଯାତ୍ରା ଭିତରେ ହଜି ହୁଜା ଯାଇଥିବା। ସେ ଭାଇ ଭିତରେ ଖୁଜଲା ବେଲକେ ତ ମହା ମୁସ୍କିଲ ହେ ବୋ। ଶହ ଶହ ବସିଛନ୍, କେନୁ ଖୁଜମି କହ ତ? ମୋର୍ ମାଝିକେ କେ କେ ଦେଖିଛ କାଁ? ସେ ବାଟ୍ ଦେଖ, ବାଟ୍ ଦେଖ, ବାଟେ ବି ପେକ୍ ବସିଛନ୍, କେନ୍ ଆଡ଼କେ ଯିବୁ ରେ ଖୁଜି? ହଗୋ, ମୋର୍ ମାଝିକେ କେ କେ ଦେଖିଛ କାଁ? ଏ, ପଡ଼ବୁ, ପଡ଼ବୁ ର, ପଡ଼ବୁ। ହ୍ୟାଲୋ। ତୁଇ ପାଉଚ୍ ମାରିଛୁ, ପଛକେ ଆ, ପଛକେ ଆ, ପଡ଼ବୁ। ଆଜ୍ଞା, ଇ କାଁ ବୋଲୁଥିଲି ଗା? ମୋର୍ ମୁନୁଷକେ ଦେଖିଛ ଭାଇ? ତୁମର ମୁନୁଷକେ ମୁଇଁ କେନ୍ତେ ଦେଖମି ଗୋ? ନାଇଁ ଦେଖି? ବିଲକୁଲ ନାଇଁ ଦେଖି। ତୁମେ ତ କେଡ଼େ ୱାନ୍ ଚିକନ ଚାକନ ଦିଶୁଛ ଆର୍ ତୁମର ମୁନୁଷକେ ମୁଇଁ କେନୁ ଦେଖମି? ମୁଇଁ ଚିକନ ଚାକନ ଦିଶୁଛେ ଯେ ମୋର୍ ମୁନୁଷ ରେ ଭିତରେ କାଣା ରହେଲା? ହେଁ? କାଣା ବୋଲଛେ? କେନ୍ତା କେନ୍ତା ମୁନୁଷ ମାନେ ଦୁନିଆ ଥି ଅଛନ୍? ତୋର। କାଣା? ମୁଇଁ ହେ କୋନେ ଜଣେ ଠିଆ ହେଇଛେ, ଦେଖ ତ ହେଟା କେ। କେ ଜାନେ ଗୋ ବୁଆଟା କିଏ ଯେ? କାଇଁ ଗଲେ? ଦେଖିଥିବ କାଁ ଯେ କହ? ହେଟା ତ ଏ କେଁ ବୋଲି ପଚରଉଛେ ତୁମକୁ, ଦେଖ ନା ଟିକେ ଚିହ୍ନ ଭଲ କରି। ଓ ହଁ, ହଁ, ଇଟା, ଇଟା, ଇଟା ମୋର୍ ମୁନୁଷ। ଦେଖୁଛ କାଁ? ମୁଇଁ ଚଷମା ନାଇଁ ପିନ୍ଧି, ପାୱାର ଚଷମା। ଛି ରେ ଭଗବାନ। ଇ ବୁଆ ଗୋ ମା, ମୁଇଁ କାହିଁ ଯାଏସି, ଇଟା କାଁଟା ରେ? କାଁ ହେଲା, କାଁ ହେଲା? ଇଟା କାଣା ଥିଲା, ଇଟା କାଣା, ଇଟା କାଣା? ଶୁନ ତ, ହେଟା ପରେ ରିଚାର୍ଜ କରୁଥିଲା, ଏ ରିଚାର୍ଜ। ଏ ବୁଆ, ଇଟା କାଣା ଇଟା? ଆଁ? ଏ ଭଗବାନ, ମୁଇଁ କାହିଁ ଯାଏସି, ମୋର୍ ଛାତି ଫାଟି ଯାଉ। ବହୁତ ପିଉଛ ଗୋ ତୁମେ। ହେଁ? ତୁଇ ତ ମତେ ମଦ ନାଇଁ ପିଇବୁ ବୋଇଲେ ପାଉଚ୍ ଗୁଟେ ଗୁଟେ ଇଟା ପିଉଛେଁ। ମଦ ନାଇଁ ପିଇବୁ ବୋଇଲେ ପାଉଚ୍ ପିଉଛ ଇଟା? ହଁ। କେନ୍ତା କର? ଛୁଆ ମନୁଷଟେ ବୋଲଛେଁ ମୁଇଁ, ହେଁ? କାଁ ହେଲା ଯେ ପିଇ ମରୁଛ? ହେଁ? ତମକୁ କିଏ ଧୋକା ଧୋକି ଦେଇଦେଲା କେଁ? ସତ୍ ସତ୍ କଥା କହ, କିଏ କାଁ ହେଇଛେ? ହେଁ? ତୋର ଲେଖେନ୍ ମାଇଝି ପାଇ କରି ନା କେଁ, ମୋର୍ ମଦ ଛଡ଼ା ଅଲଗା କିଛି ନାଇଁ ନ ରେ। ଇ ଗାଡ଼ୁଆକେ ବୁଝ ରେ, ସେ ଗୁଟେ କଥାକେ 15 ଥର କହେଲାନ ଯେ, ହେଁ? ଯେ ହଁ ଗୋ, ର ତ ର। ଇ ମୋବାଇଲ ନ ଦେଖଲେ ବି କେଲ୍ ହେଲ, ଆର୍ ଇ ସାମନା କେଲ୍ ଯେ ବି କେଲ୍ ହେଲ, ଇଟା ତୁମର କବାରେ? ହେଟା ଆମର୍ କବାରେ କାଣା, ଲୋକ୍ ତ ହେଟା ପସନ୍ଦ କରସନ୍। ବେଲେ କାଁ କରବ? ଗାଲି ନାଇଁ ଲଗା ବଏଲେ ବି ଲାଗୁଥିବ ଇ ମନୁଷ ସାଙ୍ଗେ। ମୁଇଁ ଇଆଡ଼େ ଠିଆ ହେଇଛେଁ, ଦରକାର ପଡ଼ଲେ ଡାକବ। ତୁମେ ନିକଲ। ଯେ ଶୁନ ତ ଗୋ। ହଁ ଗୋ। ଇ ପାଉଚ୍ କାଁ ହେଲା ଯେ ପିଉଛ ତୁମେ? ଯେନ୍ ଦିନୁ ମତେ ବିହା ହେଲୁ ତୁଇ, ମଦ ପିଉଛେଁ କେତେ ନି କେତେ। ହେ ଭଗବାନ, ମୁଇଁ ବିହା ହେଲି ବେଲେ ମତେ ଛାଡ଼ି ଦବ କିନି, ଆର୍ ଗୁଟେ ମାଇଝି ଆନ ତ। ହେଁ? ଆର୍ ଗୁଟେ ମାଇଝି ଆନ ତ, ମତେ ଛାଡ଼ି ଦବ କିନି। ତୁମର ସିଲିକେ ତ ଆନମି ଇଟା। ଦେଖଲ। ତୋତେ ଆଉ ନା ରଖେଗା, ସିଲିକେ ନେଇକରି ତାମିଲନାଡୁ ଚଲେ ଯାଏଙ୍ଗା, ବୁଝଲୁ କି ନି? ମୋର୍ କେତେ ଫଟା କପାଲ ଯେ କିନି ଇ ମୁନୁଷକେ ବିହା ହେଇଛେ, ମୋର୍ ବହେନକେ ମନ କଲା ଦେଖ ତ ଯେ ଥାଇ ଥାଇ। ହେଁ, ଲାଜ ସରମ ନାଇଁ ଲାଗବାର୍ ତାକେ ଯେ। ଆରେ କଥା ଥି ଲେଖା ହେଇଛେ ପରେ ଶାଲୀ ଅଧା ଘରବାଲି ବୋଲି। ହଁ, ବେଲେ କଥା ଥି ଇଟା ବି ଲେଖା ହେଇଛେ, ଘଇତା ମଲେ ଅଛେ ଦିଅର। ଆଏ କିନି? ବୁଝଲ? ବେଲେ ଘଇତା ତୁମେ ମରି ଯାଅ, ମାରି ଦେମି ତମକୁ ବିଷ ଟିକେ ଦେଇକରି, ଆର୍ ମୋର୍ ଦିଅର ମାନକର୍ ନୁ ବିହା ହେମି ମୁଇଁ ଆରାମ ସେ। ମାନକର୍ ନୁ? ହଁ। ଦେଖୁଛ, ଇ ସାବିତ୍ରୀକେ ଦେଖୁଛ ଗୋ? ମାନକର୍ ନୁ। ଏକ ବଚନ କାହିଁ ଗଲା ଆର୍ ବହୁ ବଚନ କାହିଁ ଗଲା ଦେଖ ତ। ହେଁ? ଏକ ବଚନ ବହୁ ବଚନ ନାଇଁ କର। ତୁମେ ଗୁଟେକେ ବିହା ବେଲେ ମୁଇଁ 15ଟା କାଲେ ବିହା ହେଇ ନାଇଁ ପାରେ। ତୁମର ନୁ ବଡ଼ି କରି କାମ କରମି ନା। ଏ ମା, ତୁଇ ମିଲି ଆଉ, ତୁଇ ସବୁ ଜିନିଷ ତୋର ଦ୍ୱାରା ହେଇପାରବା। ହଁ, ହେଲା? କେନ୍ତା ସିନେ? କଲିଆ ଢୁସା କେନ୍ତା ମନୁଷଟେ ବୋଲସି, ଛି। ତମକୁ ଦେଖ ଆର୍ ମତେ ଦେଖ ରେ, ସବୁବେଲେ କହେସି ମୁଇଁ କି ଦେଖ, ମତେ କେ ଦେଖଲେ କିନି ବେଟି ନାଇଁ ଯିବା, ହେଥିର୍ ଲାଗି ତୁମେ ଭଲସେ ଥିବ, ନା ହେଲେ କିନି ଲାତ ଗୁଟେ ମାରମି, ଆର୍ କେନ୍ ପିଲା ସାଙ୍ଗେ ପଲେଇ ଯିବେ ବେଲେ ଜାନୁଥିବ। ଆଜକାଲି ତ ହେନ୍ତା ହିଁ ଚାଲୁଛେ ମା। ସତେ ଇ ତାର୍ ବୁଆ ନା କାଁ ବହୁତ ବଡ଼ ଅଫିସରଟେ ହେଇଥିବା ବୋଲୁଥିବ। ତୋର ବୁଆ କାଣା ହେଇଛେ ଟିକେ କହ ତ? ଫେର୍ ବୁଆ, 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 ହେଁ? ବୁଆ ନିକେ ସବୁବେଲେ। କେନ୍ ବୁଆର କଥା କହୁଛ? ମୋର୍ ଦୁଇଟା ବୁଆ ଅଛନ୍। ମୋର୍ ଘରେ ଗୁଟେ ଆର୍ ଇଆଡ଼େ ଗୁଟେ। ନା, କେନ୍ ବୁଆର କଥା କହୁଛ? ତୋର ଭତରାର ବୁଆ। ମୋର୍ ବୁଆ କାଣା ହେଇଛେ ନାଇଁ ଜାନି ଭାଇ ତୁମେ? କାଣା ହେଇଛେ କହେମି ଗୋ? ଗ୍ରାମ ରଖି। ଏ ତାର୍ ବୁଆ ଗ୍ରାମ ରଖି ହେଇଛେ। ହଁ। ହଁ ଗୋ। ଗ୍ରାମ ରଖି। ତୁଇ ମ୍ୟୁନିସିପାଲିଟିର ଅଫିସର ବେଲେ ସେ ଗ୍ରାମ ରଖି ହେଲେ କାଁ ବଡ଼ ଅସୁବିଧାଟା ହେଲା ବୋ ତୋତେ? ଅସୁବିଧାଟା କିଛି ନା ହୁଏ। ଶୁନ ବୋ, ସେ ବୁପ୍ରା ତ ଗୁଟେ ଗାଁ ଚଲଉଛେ ବୋ। ମାଇକ୍ ଇଟା ନାଇଁ କାଏଁ, ତୁମେ ସେ ଭଜନ ପ୍ରୋଗ୍ରାମ ଦେଖଲା ଲେଖେନ୍ ପୁରା ରହିଯାଇଛ। ତାଲି ତୁଲା ଗୁଟେ ମାର। ହେନ୍ତା ମାରୁଥିବ ଟିକେ ଭଲ୍ ଲାଗ୍ସି। କାଁ ହେଲା ଯେ ତାଲି ମାରତେ? ହେଁ? ମଦୁଆ ଲୋକର କଥା ଶୁନିକରି କିହେ ତାଲି ନାଇଁ ମାର, ନାଇଁ ମାରବ। ମୁଇଁ ଯେତେବେଲେ ମାର ବେଲେ ହେତେବେଲେ ମାରବ, ହେଁ? ହଁ, ଦେଖଲ? ସମସ୍ତେ ମୋର୍ ପଲଟିଆନ୍, ମୁଇଁ ଜାନିଛେଁ, ମତେ ବହୁତ ଭଲ ପାଏସନ୍, ନା ଗୋ? ଆଏ କିନି, ମତେ ଦେଖି ଯାଇଛ କିନି ତୁମେ? ହଁ, ଦେଖଲ, ଆର ଦେଖ କେନ୍ତା ବଇଛନ୍ ଯେ କେତେ ବଢ଼ିଆ। ଆରେ ଭାଇ, କେନ୍ତା କରବୁ ଯେ, ସଭେ ଇଆଡ଼େ ହେଲେନ। ହଏ, ଆଉ କାଣା ସିନେ? ମତେ ୱାର୍ଡ ମେମ୍ବର ଭୋଟ ଦେଲେ ଦିଅ ହୋ, କେ କେ ମୋର୍ ଲାଗି ଆଇଛ ଟିକେ ହାତ ଟେକ ତ। ଆର୍ ମୋର୍ ଲାଗି କିଏ କିଏ ଆଇଛ ହାତ ଟେକ ତ। ସେ ବା ଦେଖ ରେ କେତେ ହାତ ଟେକଲେନ ପଛର ଥି ଯେ। ହଁ। ଏ ବାବୁ, ଯେ ଯେ ମତେ ଦେଖି ନା ଆସିନେ କାଏଁ, ପ୍ରୋଗ୍ରାମ ସରଲେ ନା କାଏଁ, ପଛାଡ଼େ ଗ୍ରୀନ ରୁମ୍ ନିକେ ଯିବ, ଯାହା ଦୁଲଦୁଲେ ଦୁଲଦୁଲେ ପିଟବ ଆର୍ କାଁ କରମି କହ? ଯେ ରହ, ରହ, ରହ। ହଁ। ତୁମର ଗାଁଲ ଜଗର ସରଲା କି ଆର୍ କାଁ କାଁଟା ଅଛି? ଆରି ଅଛି ଆଜ୍ଞା। ଆଉ ଅଛି ତେ? ଆରି ଅଛି। ଯେ ଶୁନ ତ। ହଁ। ତୁମେ ଦୁଇ ଲୋକ ଅଛ କି ପିଲା ଛୁଆ ବି ଅଛନ୍? ପିଲା ଛୁଆ? ପିଲା ଛୁଆର କଥା କାଣା କହେମି ଅଛୁ? ଭଗବାନର କୃପାରୁ ଯାହା ଦେଇଛେ ଭଗବାନ ନାଇଁ କାଏଁ, ମୋର୍ ସେତି କିଛି ନା, ଯାହା ଦେଇଛନ୍ ସବୁ ଭଗବାନ ଦେଇଛନ୍। ଯେ ଅଛନ୍ କି ନାଇଁ ନ? ଅଛନ୍ ଆଜ୍ଞା। କେତେ? 12ଟା। ଏ ବା ଫାରମ ହେବ। ମାତ୍ର ଖାଲି ଗୁଟେ କ୍ରିକେଟ ଟିମର ପିଲା ଖାଲି ଗଢ଼ା ହେଇଛେ ଆଉ। ବୋଇଲେ 11ଟା ଖେଲବେ ଆର୍ ଗୁଟେ କୋଚ୍ ହେବା। କୋଚ୍ ହେବା। ଆର୍ କାଣା ଦରକାର? ଏଁ? ଆଉ କାଣା ଦରକାର ଭାଇ? ଆର୍ କିଛି ଦରକାର ନାଇଁ, ଯେନ୍ ଆମକୁ କେତେ କେଜି ଚାଉଲ ମିଲୁଛେ ରେ? ମୁଇଁ ନାଇଁ ଜାନି। ହବ, ଚାଉଲ ନେଇ ତୁଇ ଯାସୁ କି ହେ ଯାସି? ମୁଇଁ ଯାସି। ଆର୍ ହେ କେତେବେଲେ ହେମାନେ ଯାଏସନ୍? ଠକୁଛନ୍ ଆଜ୍ଞା, ଜାନିଛ ତ? ମତେ ସକାଲୁ ବେଲ୍ ବୁଡ଼ା ତକ୍ କାମ କରେଇ କରି, କାମ କରେଇ କରି, କାମ କରେଇ କରି, ଇ ଗଡ଼ସ ସାରି ଦେସି। ବୁଝଲ? ଆର୍ କାଣା କଥା କହି ଆଇଛ ଯେ? ଚାଉଲ ବି ନିଜେ ବୁହି କରି ଆଇସି ମୁଇଁ। ହଁ, ଆଉ କାଣା ସିନେ? ମତେ ଦେଖ, ଆରେ ଚାଉଲକେ ଦେଖ ତ। ଶୁନ ତ ଗୋ, ଯେତେବେଲେ ମୁଇଁ ଚାଉଲ ନେଇ ଯିମି, କନିଆକେ ଦେ ରେ 10 ଟଙ୍କା, କେନ କୁସନା କୁସନି ଟିକେ ପିମି ବୋଲସି। ନାଇଁ ଦିଏ ପଇସା, ଆରାମ ସେ ଚାଉଲ 5 କେଜି ବିକି ଦେସି। କାଣା କାମ ଖରାପ କାମ କରସି? ନାଇଁ, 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 ରହ ତ ରହ। କିଏ ହେନ୍ତା କରସ ତୁମେ ଟିକେ କହ ତ? ନିଜର ଘଇତାକେ ଦେବ ଫେର ପଇସା ପିଇବାର ଲାଗି। ହେନ୍ତା ତ କେନ୍ସି ମାଇଝି ମୁଇଁ ଦୁନିଆ ଥି ନାଇଁ ଦେଖି ରେ ପୁଆ। ପଞ୍ଚାୟତ ଅଫିସ ପାଖେ କୁସନା ଭାଟି ଅଛେ ଭାଇ ଯେ? ସବୁ ପଞ୍ଚାୟତ ଅଫିସ ପାଖେ କୁସନା ଭାଟି ଅଛେ ହୋ, ତୁମେ କାଣା ଜାନିଛ? ବୁଝଲ କି ନି? ଯଦି ଗୁରସ ଦୁକାନ ଯଦି ରୋଡ ତରା ଥିବା, କିହେ ନାଇଁ ଯାନ୍। ତୁମେ ଯଦି ମଦ ଭାଟିଟେ ଗୁଟେ ବାର ପାହାଡ଼ ଜଙ୍ଗଲ ଭିତରେ ଯଦି ବି ଖୁଲି ଦିଅ ନା କେଁ, ସଭେ ଦୌଡ଼ିବେ, ଦୌଡ଼ିବ କି ନି? ହଁ, ଟିକେ ବୋଲ ଯେ, ଯେ ପିସ। ଏମାନଙ୍କର ଜୋଶ ହିଁ ନାଇଁ ନ ବୋ, ଏମାନେ ଖାଲି ଦେଖୁଥିବେ ନା, କୁନ୍ଦା ବଏରା ଲେଖେନ୍ ଏନ୍ତା ଚୁପଚାପ ଦେଖୁଥିବେ, କେହେ କିଛି ନାଇଁ କହନ୍। ଆ ଦେଖ, ଯେନ୍ ମୋର୍ ମା ମାଉସୀ ମାନେ ଯେତେ ଯେତେ ବସିଛନ୍ କି ନି, ସମସ୍ତଙ୍କର ବେଲେ ଟୁଣ୍ ଫୁଟୁଛେ, ହେମାନଙ୍କର କାହାରି ନାଇଁ ଫୁଟବାର୍। ଆମକୁ ଏନ୍ତା କୁନ୍ଦା ବେଡ଼ା କହିଦେବା କାଁ ହୋ ମାଇଝି, ମାରମି ଲାତେ ଯେ ନେ କାଁ, ବାର ପାହାଡ଼ ଜଙ୍ଗଲ ଥି ପଡ଼ିଥିବା ଇ। ହଁ, ଆର୍ ମୁଇଁ ବେଲେ ତ ଦେଖୁଥିମି କି ନି, ନାଇଁ କାଁ? ମୁଇଁ ବି କମତି ଆଏ କାଁ? ହଁ, ପୁରା ମାରିଦେମି ଯେ ଛିତରି ପଡ଼ବ, ହେମାନଙ୍କର ଭିଲେ ପଡ଼ବ, ବୁଝଲ? ବେଶୀ ଗୁଟେ ମତେ ବାର ଝଗଡ଼ା ଲାଗି ଆଇଛନ୍, ମୁଇଁ କିଏ ଜାନି ଜାନି। ସରିଲା କିଏ ଅଛେ? ରହ, ରହ, ଆମକୁ ଝଗଡ଼ା ଲାଗିଯିବ, ତୁମେ କାଇଁ ଡିଷ୍ଟର୍ବ କରି ଆଇଛ? ଦେଖ ନ, ହଁ। ଆର୍ କାଁ କାଣା କହ ମା? ନାଇଁ, ନାଇଁ, କହ, ଆର୍ କାଁ କାଣା ବାକି ଅଛେ ବେଲେ କହ। ଏ ମା, ତୁଇ ଯାହା ଯାହା ଶିଖି କରି ଆଇଛୁ ରେ ମା କହ, ହେଲା, ଆମେ ଶୁନବାର୍ ଲାଗି ତିଆର ଅଛେ। ଆମେ କାଣା ମୁନୁଷ ମାନେ ଖାଲି ଜନମ ନେକେ, ଆମେ ଖାଲି ମାଇଝିର ଗାଲି ବି ଶୁନମୁ, ଖାଲି ସବୁ ଶୁନମୁ, ଆମେ ଖାଲି ସହେବାର୍, ଆମେ ଧରତୀ ମାତା ହୋ। ଆମେ ଧରତୀ ମାତା ହୋ। ୱା, ୱା, ଧରତୀ ମାତା ଦେଖୁଛ କି ନି? ମୁନୁଷ ପରା ଆର୍ ଧରତୀ ମାତା ସାଙ୍ଗେ ସାଙ୍ଗ ଚେଞ୍ଜ କରି ଦଉଛେ ରେ ବୁଆ। ନାଇଁ କେଁ? ମାଇଝି କେ ତାର୍ ମା ଘରକେ ଯିବା ଯେ ବି ନାଇଁ ଆମେ ବୁହି କରି ନେମୁ। ହେଲା? ସେ ଯଦି ସେ ପାସବୁକ୍ ଖୁଲି ଯିବା ଯେ ବି ଆମେ ତାକେ ବୁହି କରି ନେମୁ। ରହ ତ, ରହ ତ, ରହ ତ, ରହ ତ। ଆର୍ ଯେନ୍ ଗାଡ଼ି ତେ ଯେନ୍ ଯୌତୁକ ଥି ଯେନ୍ ମୋର୍ ବୁଆ ଘରେ ଦେଇଥିସନ୍, ହେଟା କେନ୍ତା? ହେଁ? ତୋର୍ ବୁଆ ଘରେ ଗାଡ଼ିଟେ ଦେଇ ଦେସନ୍ ଯେ କାହିଁ ଯାସି ବେ, ପେଟ୍ରୋଲଟା ତୋର୍ ମା ଦେସି କେଁ? ପେଟ୍ରୋଲଟା ମୁଇଁ ଯେ ସୁଭଦ୍ରା ଯୋଜନାର ପଇସା ପାଇଥିଲି, ସୋର୍ ନାଇଁ ପଡ଼ବା। ଖାଲି ପେଟ୍ରୋଲ ଭରି ଭରି ସରି ଯାଇଛେ ଯେ। ଆର୍ ଯେନ୍ ମୋର୍ କାଳିଆ ଯୋଜନାର ପଇସା ତୁଇ ଯେନ୍ ହାର ଘିନଲୁ, ହେଟା କେନ୍ତା? ଏ ମା, ଦେଖୁଛ, ଇ ମୁନୁଷ ଫେର୍ ସେ ପଇସା କେ ଫେର୍ ହିସାବ କରୁଛେ। ଛି, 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 ଭଗବାନ। ନା, ମାଇଝିର ପଇସା ପଇସା, ଆମରଟା ନାଇଁ କେଁ, ସେଟା କାଣା କି କୁଡ଼ା ଏ ନାଇଁ କେଁ? ହଁ, ହେତି ଲାଗି ଚୁରେଇ ଚୁରେଇ ମଦ ପିଉଛନ୍ କାଏଁ ଯେ, କେନ୍ ସୁଡ଼ସୁଡ଼ ବା କେନ୍ତି ରଖିଥିବି ଯଦି ବେଲେ। ଏ ମାଇଝି ମାନଙ୍କର ଚଲନ ରେ ବ୍ୟାଙ୍କ ଅଛେ, ତୁଇ ଫୋନ ପେ ଖୁଲ, ତୁଇ ସୁରସୋ ଡବା ଥି ରଖବାର କେଁ ଦରକାର? ଯଦି ମୁଇଁ ଚଟନି ଚୁଟନା ଟିକେ ବାଟି ଯିମି ବୋଲି ଭାବିଥିମି, ଯଦି କେନ୍ ନୁନ୍ ଡବା ଡୁବି ଖୁଜମି, ଯଦି ପଇସା, ଅଗୋ ପଇସାର କାହାର ଲୋଭ ନାଇଁ ମା, ପଇସାର କାହାର ଲୋଭ ନାଇଁ କହ। ଯେ ମୁଇଁ ଆର୍ ତୁମର୍ ନୁ ନାଇଁ ରହେ ହେଇଗଲା, ମୁଇଁ ଏତ୍କି କଥା ଶୁନି ନାଇଁ ପାରେ ବୁଆ, ବୁଝଲ ତ? ଇ ପାଖେ ମୋର୍ ମାଉସୀ ଘର ଅଛେ, ବଡ଼ ବଡ଼ାନୁ ହେନକେ ପଲେଇ ଯିମି। ମୁଇଁ ବି ତୋର୍ ସାଙ୍ଗେ କେନ ରହେମି ରହେମି ବୋଲଛେ ସିନା, ତୁତେ ନାଇଁ କାଁ ଛାଡ଼ି କରି କେନ୍ତା ମୁଇଁ ଆଉ ଗୁଟେ ମାଇଝି ଆନମି, ହେ ବ୍ୟବସ୍ଥା ଥି ମୁଇଁ ଲାଗଲି ନ। ହଁ, ଠିକ୍ ଅଛେ। ଇନୁ କିଏ କିଏ ମତେ ବିହା ହବ ଟିକେ ହାତ ଟେକ ତ, ସେମାନଙ୍କର ମାନଙ୍କର ସେ ବିହା ହେଇଯିମି ଏକେ ଚୁଟେକେ। ହେ ଦେ ତୋରା ପଟିଆ ହାତ ଉଠି ଯେତା, ହାତ କୋନେ। ହେ, ହଁ। ମୋର୍ ଆଁଖ୍ ଟିକେ ନାଇଁ ଦିଶବାର ହୋ, ମୁଇଁ କାଣିଟା, ମୁଇଁ କାଁ କରମି କହ? ଶୁନ, ଶୁନ, ଲଟେରୀଟେ ଫିଟେଇ ଦିଅ, ହେଲା? ଯାହାରଟା ଲାଗବା ସେ ଉଠେଇ କରି ନେବ ଆଉ। ଆର୍ ମୋରଟା ଏନ୍ତା ଲଟେରୀଟେ ଫିଟୋ ଯେ ନାଇଁ କାଁ, ଯାହାର ଭାଗ୍ୟ ମୁଇଁ ପଡ଼ମି, ଖାଲି ସୁଟ୍ ମାରବ। ହଁ, ବଢ଼ିଆ ହେବା ତ। ମୋର୍ ଲେଖେନ୍ଟା ଗୁଟେ ମିଲବା, ମୋର୍ ନୁ ବି ଆଉ ଚଣ୍ଡୀ ଚମନଟା ଗୁଟେ ମିଲବା, ବୁଝଲ ତ? ଆର୍ କାଁ କାଣା ଶିଖିଛୁ କହ? କିଛି ନାଇଁ ଶିଖି ମୁଇଁ, ବୁଝଲ, ଖାଲି ଗାଲି ଲାଗ୍ବାର ଶିଖିଛେଁ। ଆର୍ ଗାଲି ଲାଗ୍ବାର ହିଁ ପସନ୍ଦ କରସନ୍ ସମସ୍ତେ। କାଣା କଥା କହି ଯାଇଛ ଯେ ତୁମେ? ପୁରା ନାଇଁ କାଁ, ମାହୋଲଟା ପୁରା ଶାନ୍ତି କରିଦେଲା ବୁଫରି। ମୁଇଁ ପୁରା ଶାନ୍ତି କଲି, ମୁଇଁ ଶାନ୍ତି କଲି। କିଲ୍ଲେଇ ଦିଅ ତ ଟିକେ, ଯିଏ ଯେ ମତେ ଭଲ୍ ପାଏସ, ଖାଲି କିଲ୍ଲେଇ ଦିଅ ଟିକେ ଖାଲି। ହୁଲହୁଲିଟେ ମାର। ହେଲା, ଏଛିନି ମାହୋଲ କେନ୍ତା ଗରମ ହେଲା ଦେଖ। ମୁଇଁ ଚାହିଁଲେ ସବୁ କିଛି ହେବ। ବନେ ଓଜନ ଅଛେ ରେ। ଆର୍ ମତେ କେ କେ ଭଲ୍ ପାଏସ ଟିକେ ନାଇଁ କାଁ, ଘିଚି କରି ତାଲିଟେ ହେବାର କଥା। ତୋର ଆଡ଼େ ବି ଓଜନ ଅଛେ ବୋ, ଦୁଇଟା ସମାନ ଅଛେ। ତ ଆଜ୍ଞା, ଇତାର ସାଙ୍ଗେ ତ ମୁଇଁ ରହା ରହି ନା କରେ। ପହଲା ନାଇଁ କାଁ ଆମକୁ ପହଲା ଦୁଇ ଭାଗ କରି ଦିଅ, ତାକେ ନାଇଁ କାଁ ଛାଡ଼ପତ୍ର କି କାଁ ପତ୍ର ହେଟା ଦେଇଦିଅ। ଯେ କେନ୍ତା କରି ଦୁଇ ଭାଗ ହେବୁ? ହାଁ? କେନ୍ତା କରି ଦୁଇ ଭାଗ ହେବୁ? ହେ ଆଡ଼େ ପଲାବା, ମୁଇଁ ଇଆଡ଼େ ପଲାମି। ବେଲେ ଇନୁ କାନ୍ଥି ଦେମା। ହଁ। ଯା, ଯା, ଆମର ସୁନା ରୂପା ନାଇଁ କାଁ, ଗାଡ଼ି ମଟର, ଘର ଦୁଆର ସବୁ ଅଛେ, ସବୁ ଭାଗ କର। କାଁ କାଁଟା ଅଛେ କହବ ବେଲେ କେନ ହବ? କାଁ କାଣା ଅଛେ, କାଁ କାଣା ଅଛେ ରେ? କାଁ କାଁଟା ଅଛେ କହ। ମୁଇଁ ନାଇଁ ଜାନି, ଜାଣା ବି ଅଛେ ସବୁ ମୋରଟା ହିଁ ଆଏ। ହେ, ସୁଭଦ୍ରା ଯୋଜନାର ପଇସା ବି ଦୁଇ ଭାଗ ହେବାର କଥା। କାଁ ହେଲା ସେଟା? ହବ, ସେ ପଇସା ତୁଇ କେନ୍ତେ ନେବୁ? ତୋର କାଲିଆର ଭାଗ ବି ଦେବୁ ସିନେ। ହେତି ଘଏତାର ସିଗ୍ନେଚର ନାମ ପଡ଼ଲେ ନାଇଁ କାଁ, ଇଟାକେ ବିଧବା ଭତ୍ତା ମିଲିଥିତା ଯେ। ଯେ ଶୁନ ତ ବୋ। ହଁ। ହେ ସୁଭଦ୍ରାର ପଇସା ଯଦି ଭାଗ ଦେବେ, ତୋର କାଲିଆର ପଇସା ଭାଗ ଦେବୁ। ହେ କନିଆ ତ କେତେବେଲେ ସେ ହାର ଗୁଟେ ଘିନି ପକାଲାନ, ପାଞ୍ଚ ପତ୍ରିଆଟା ଗୋ, ପାଞ୍ଚ ପତ୍ରିଆଟା ପରେ 5000 ପଡ଼ସି। ଏ ଶୁନ, ଶୁନ, ହେ ନାଇଁ ଜାନି କିଛି ବୋଲଛନ୍, କାଁ କାଁଟା ଅଛେ ତୁଇ କହ ତ ଭାଗ କର୍ମା। ସୁନା 3 ଭରି ଅଛେ। 3 ଭରି? ହଁ। ବଲେ, ହଏ ଗୋ, ତୁମେ 1.5 ଭରି ଆର୍ ସେ 1.5 ଭରି। ମୁଇଁ ନାଇଁ ଦିଏ ମୋର୍ ସୁନା ରୂପା କାହାକେ ବି। ଏ ନାଇଁ ଦିଆ ବୋଲଛନ୍, କେନ୍ତା କର୍ମା? ଆଜ୍ଞା ନାଇଁ, ମୋର୍ ନୂଆ କନିଆ ଯେନ୍ ଆନମି, ହେତାକେ କାଣା ଗ୍ୟାରେଣ୍ଟି ମାଲି ପିନ୍ଧେଇ କରି ଆନମି? ରୋ ରେ, ଏଟା ଛିଡ଼ି ସାରୁ ଆର୍ ନୂଆଟାର କଥା କହେବୁ। ତୁମେ ଜାଣା ବି କର, ତୁମେ ନୂଆ ବି କନିଆକେ ଯେନ୍ତାଟା ବି ପିନ୍ଧ, ମୋର୍ ବୁଆର୍ କାଏଁଟା ଗଲା? ଦେଖ ତ, ଇତାର କଥା ଗୁଟେଟା ନୁହେଁ ଛିଡ଼େ, ତାହେଲେ ଫେର୍ ଗୁଟେକେ ମନ କରୁଛେ। ର, ସରୁ ର। ଯେ କାଁ ବୋଇଲ, 1.5 ଭରି? ହଁ, ଓକେ, ଚଲବା। ଓକେ ପରେ ବୋଇ, ବନେ ପାଠ ପଢ଼ିଛନ୍ ରେ ଇଂଲିଶ। ଏ ନା କାଁ, କେନ୍ ମହାବିଦ୍ୟାଳୟ ନୁ ପଢ଼ିଥିଲୁ ରେ ପାଠ? ହଁ, ହେଟା ଥାଇ ଦେ, ଆର୍ କାଣା ଅଛି କହ। What is your father name? What is your mother name? My father name is Bhubaneswar Pradhan. My father name is ନବଦ୍ରୁ ବାଦଲ ରାଜୀବ ଲୋଚନ ମହାପାତ୍ର। ହେଲା ଯେ ଦେଖଲ, ଇ ମୁନୁଷ କେନ୍ତା ଚେଞ୍ଜ ହେସି ଦେଖ। ଏଛିନି କହିଦେଲା ଆର୍ ଘାଇକେ ମୋର୍ ବୁଆ ଦେ ବସିଛନ୍ ବୋଲିକରି, ଆର୍ ଏଛିନି ଫେର୍ ଦୁର୍ବାଦଲ କାଁ କାଣା ବୋଲି ଦଉଛେ ରେ ମା, ଛି, ଛି, ଛି। ଯେ ର ତ ର, ଆର୍ କାଣା ଯେ କହ, ପଛେ ଗେଲ୍ ହେବ। ମୁଇଁ ନାଇଁ କହେ, ହେଟାକେ ପଚର, ମୁଇଁ ନାଇଁ କହିପାରେ କିଛି ବି। ଏ ବାବୁ, ତୁଇ କହ ବୋ। ଆଉ ଜମିନ 5 ଏକର ଅଛେ। 5 ଏକର? ହଁ। ବୋଲେ ତୁଇ ଅଢ଼େ ଆର୍ ତାପନେ ଅଢ଼େ। ମାରମି ଥାପଡ଼ଟେ ଯେ ନା। ମତେ? ମାୟା କିରେ, ତୁଇ ଖତରା ପୁରା ନିଏ କରୁଛୁ ଗା? ହଏ ବୋ, ତାର ମା ଘରୁ ଆନଲା ସୁନା 1.5 ଭରି ଭାଗ ନେଲୁ ଯେ କେନ୍ତା ହେବା? ତୋର ବୁଆଟା ନାଇଁ ନିଏ ଭାଗେ। ମୋର୍ ବୁଆଟା, ଏଇ ସତେ ହଲ୍ ଜୁତି ତି ଯାସି ରେ। ରେ। ଇଏ ମା, ଦେଖୁଛ ଏଇ ମୁନୁଷ କେ। ଘର ନାହେଲେ ପିଟି ବୁଝଲ କି ନି? ଇଏଡା ଏ ବାବୁ। କେନ୍ତା ମଲମଲିଆ ଡଙ୍ଗାଟା ଦେଖ ତ, ତଲକେ ଉତରି ଦେଲାନ ଯେ ତୋପ କରି। ହଏ ବୋ, ଶୁନ ତ। ତାର ମା ଘରୁ ଭାତ ଟିକେ ନେଇ ଯାସି ଯେ। ଖାଲି ଭାତ ଯୁଡେ ନେଇ ଦେବା ଯେ, ଅଢ଼େ ଏକର ନେଇ ଯିବା। ଶୁନ ରେ ବୁଆ, ଶୁନ। ଏ ବଡ଼େ, ଏ ବାବୁ, ନେ ବାବୁ, ଏ। ଏ, ଭାତ ଯୁଡେ ନେଇ ଦେବା ଯେ, ଅଢ଼େ ଏକର ନେବା ଗୋ। ଏ? ଇଏଡା। ଏନ୍ତା କେନ୍ତା ନିଏ କରବ ତୁମେ? ବୁଆ। କେନ୍ତା ହିନିସ୍ତା ହଉଛେ ଦେଖ ତ ଯେ ମୁନୁଷ, ଛି, ଛି, ଭଗବାନ, ମୁଇଁ କାହିଁ ଯାଏସି? କାହିଁ ନା ମୁଇଁ ଫସି ଗଲି ତମର ଦି। ଏ ବଡ଼ି, ବଡ଼ି ଗୋ। ଏ ବା। ଏ ଖେତକେ ଭାତ ଯୁଡେ ନେଇ ଦେବା ଯେ। ଏ ବା। ହଁ। ନେ କାନ, ନେ କାନ। ଆ, ଇଆଡ଼ା, ଇଆଡ଼ା। ଯେ ଶୁନ, ଶୁନ, କାଁ ବୋଇଲୁ? ର, ର, ର। ଏ ମା ଗୋ ମା, ମୁଇଁ କାହିଁ ଯାଏସି, ଛି ରେ ଭଗବାନ। କାଁ ମୁନୁଷଟା ଦେଖ ଯେ। ହଁ, ହଁ। ହେଲା ଭେଲ? ହଁ, ହେଲା। କିଆର ଅଛେ? ନା, ହେଲା। ଯେ କାଁ ବୋଇଲୁ? ପୁହରିଆ ଯେ ବୋ ତୁଇ। ଆର୍ ନା କାଁ? ଆର୍ କାଣା ଅଛେ ଗା? ଆର୍ କାଣା ଅଛେ ରେ? ସେ ଜମି କଥା କାଁ ବୋଇଲୁ? ହାଁ? 2.5 ଏକର ନେବା ତ? 2.5 ଏକର ନେବା? ହଁ। ହଁ, ନେ। ମୋଟର ଗାଡ଼ି କାଁ କାଁଟା ରଖିଛ ଭାଇ? ହାଁ? ମୋଟର ଗାଡ଼ି। ହଁ, ହେଟା ମୋରଟା। ମୋର୍ ବୁଆ ଦେଇଛେ ବେଲେ ମୁଇଁ ହିଁ ନେମି, ବୁଝଲ? ତୋର୍ ଦେ, ଇଆଡ଼େ ତୋର୍ ଦେ। ଆଉ କାଣା ସିନେ? ଆରେ ମୋର୍ ବତା ଘୁଇଟି ନୁହେଁ ସେ। ଇଟାକେ ତ ଚାର୍ ଲାତ ମାଇଲେ ବି ମତେ ନାଇଁ ବାଧେ। ଏ ର, ର, ଶୁନ। କାଣା? ଜମିନ 2.5 ଏକର ଦେଲାନ, ଫଟଫଟିଟା ଦେଇନ, ଜୁନା ହେଲାନ। ଦରକାର ନାଇନ, ଜୁନା ହେଲେ ବି ମୁଇଁ ଚଲାମି। ଶୁନ ତ। କେତେ ସଜଉଥିବ ଗୋ ଖେଡ଼ଖେଡ଼ିଟାକେ? ମୁଇଁ ଚଲାମି, ମାଇଝି ମାନେ କାଣା ଗାଡ଼ି ଚଲେଇ ନାଇଁ ପାରନ୍ କେଁ? ଏ ବାବୁ, ସେ ଫଟଫଟି ଆନଲାଟା ତାପନେ ନେବେ ପରେ। ଏ ତୁଇ ଆଗ ଚକାଟା ତୁଇ ରଖ, ପଛ ଚକାଟା ମୁଇଁ ରଖମି। ଆର୍ ସିଟଟା ମତେ ଦେବ ରେ, ଘରେ ବସମି ମୁଇଁ। ହଁ। ହଁ। ସିଟଟା ମୁଇଁ ନେମି। ଆର୍ ନା କାଁ ଯେନ୍ ଛୁଆ ତିନ୍ ପଟ ଅଛନ୍, ହେଟା ପହଲା ଭାଗ କର। ଏ 12 ବୋଇଲୁ, ଇହାଦେ ତିନ୍ ନିକେ ପଲେଇ ଆଇଲୁ। ଇଟା ପଟେ, ହେଟା ପଟେ, ହେଟା ପଟେ। ଏ ଶୁନ ତ। ଏ ତିନିଟା ଆସ। ଆସ। ଏ ଶୁନ, ଶୁନ। ହଁ। ତିନିଟା ଛୁଆ। ହଁ। ଇଟା କେନ୍ତେ ଭାଗ କରମି ବୋ? ତୁମେ ଯେନ୍ତା ଜାନ ରେ ବୁଆ, ମୁଇଁ ନାଇଁ ଜାନେ, ବାକି ତିନିଟା ଛୁଆ ବି ସମାନ ଭାଗ ହେବାର କଥା। ସବୁ ସମାନ ଭାଗ ନାଇଁ, ମାଇଝି ନେଲା ଛୁଆ ବି ତିନି ଭାଗ ହେବାର କଥା କି ନାଇଁ? ଏକ୍ସକ୍ୟୁଜ ମି ପ୍ଲିଜ। ଗୁଟେ କଥା ଶୁନ ଆଜ୍ଞା। What is your name ବେ? ଚୁପ୍ ବେ, ଖାଲି ହେଟା ନା ଖାଲି ଶିଖିଛୁ କେଁ? ତୋର ସ୍କୁଲ ଥି ଖାଲି ହେଟା ପାଠ ପଢିଛନ୍? ଶୁନ ତ, ଗୁଟେ କଥା କହି ଦଉଛେଁ ହେଲା। ହେ ଯେନ୍ ଛୁଆ ଯେନ୍ ତିନିଟା ଅଛନ୍, ହେ ଛୁଆ ମାନକୁ ମୁଇଁ ରଖବାର୍ ଲାଗି ନାଇଁ ଚାହେବାର୍। କାଁ ହେଲା ଯେ ବଏଲେ, ହେ ଛୁଆ ମାନକୁ ମୁଇଁ ତାକର ଭାରା ବୁରା କିଛି ସମ୍ଭଲେଇ ନାଇଁ ପାରେ, ତାକୁ ପାଠ ପଢେଇ ନାଇଁ ପାରେ, କିଛି କରି ନାଇଁ ପାରେ। ଇତାର ଛୁଆ ଇ ନଉ। ମତେ ଛୁଆ ଦରକାର ନାଇନ। ମୁଇଁ ପୁରା ସିଙ୍ଗଲ, ପୁରା ହେନ୍ତା ମାଇଝି ଲେଖା ରହେମି, ଯେନ୍ତା କି ମତେ ଲୋକ୍ ପସନ୍ଦ କରବେ। ହେନ୍ତା କଲେ କେନ୍ତେ ହେବା? ହେବା, ସବୁ ହେବା, କେନ୍ତା ନାଇଁ? ନାଇଁ, ନାଇଁ, ସବୁ ଭାଗ କରବାର, ଛୁଆକେ ଭାଗ ନାଇଁ କର। ମୁଇଁ ନାଇଁ ନିଏ। ନାଇଁ ହେଇପାରେ। ଦେଖଲ? ଭାଗ କରାଯିବା। ଇନୁ ମା ମାନେ ତୁମେ ଭାବି ପାରୁଥିବ ନାଇଁ କାଇଁ ମାଇଝିଟା ମତେ କେନ୍ତା ସାଧୁଥିବା ଯେ, ହେଁ? ନିଜର ଛୁଆ ମାନକୁ ବି ଭୁଲି ଗଲାନ। ଏ ନାଇଁ, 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 ଭାଗ କର୍ମା, ହେଟା ବି ଭାଗ କର୍ମା। କେନ୍ତେ ଭାଗ କରବ? ବଡ଼ଖାଟାକେ ତୁଇ ରଖବୁ। ହଁ। ଦୁଇ ନମ୍ବରଟାକେ ସେ ରଖବା। ହଁ। ତିନ୍ ନମ୍ବରଟାକେ କେନ୍ତା କରବ, ତୁମେ ଦୁହେଁ ହିସାବ କରବ, ମୁଇଁ ନାଇଁ ଜାନେ। ଏ, ତୁଇ ଦି ଫାଲ ହେବୁ କେଁ? ତୋର ମାର ଫାଲେ, ମୋର ମାର ଫାଲେ, ମାନେ ତୋର ମାର ଫାଲେ, ମୋର ଫାଲେ। ଏ, ମତେ ଥାନାକେ ନେବାର ଲାଗି ଇଟା ପ୍ଲାନ୍ କରୁଛ, ହେଟାକେ ଫାଲ କରବ। ଆରେ କେନ୍ତା କର୍ମା ସିନେ? କେନ୍ତା କରବ? ମୁଇଁ ନାଇଁ ଜାନେ, ଯାଣା କରବ କର, ମତେ କିଛି ନାଇଁ କହ, ହେଲା। ଏ ବାବୁ, ତୋର ଭାଗ୍ୟ ନେ କେଁ ଅନାଥ ଆଶ୍ରମ ଲେଖା ହେଇଛେ ରେ? ନାଇଁ, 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 ହେନ୍ତା ନାଇଁ କର। ଇଆଡ଼େ ଶୁନ। ହଁ। ବଡ଼ଟାକେ ତୁଇ ନେଲୁ, ଦୁଇ ନମ୍ବରଟାକେ ସେ ନେଲେ, ତିନ୍ ନମ୍ବରଟା ମୋର ହେବ। କାଣା? ମୋର ବେଲେ ମୁଇଁ ନେମି ବୋଲୁଛେଁ। ତୁମେ କେନ୍ତା ପାଖେ ପାଖେ ବୁଝୁଛ? ଶଲା ମୋର୍ ଧଡ଼କନ ବଢ଼େଇ ଦେଇଥିଲା ରେ। ନାଇଁ ରେ, ନାଇଁ, ହେଁ? ମୁଇଁ ନେମି ବୋଲୁଛେଁ, ମୋର ବେଲେ ନା ବୁଝଲୁ। ହଁ, ହେନ୍ତା କହ। ମୁଇଁ ନେଲେ ମୋର ନା ହୁଏ, ତମର ହେବା ଆରୁ। ଯେ କାଁ ବୋଲଛ? ମୁଇଁ ନାଇଁ ଜାନି। ଯେ ଶୁନ ତ। କାଁ ହେଲା? ତୁଇ ସତା ମୋର୍ନୁ ଅଲଗା ହେବୁ? ମୁଇଁ ହେଟା ତ କହେଲି ଗୋ, ମୁଇଁ ତୁମର୍ନୁ ଅଲଗା ନାଇଁ ହେଇପାରେ ଗୋ, ଏ କଲିଆ। କେତେ କରେ ମୋର୍। ଦେଖଲ, ଇଟା ମତେ ତୁମେ ଦୁଇ ଲୋକ ଫତୁଆ କରୁଛ ନା ବୋ। ଇ ସବୁ ଭାଗ ବଟା କରିନେଲେ କି କଲେ କଲେ ମିଶି ଗଲ। ଇ କୁମିର କାନ୍ଦଣା ନେ କେଁ, ଇମାନକର ସାମନା ଦି କେନ କାନି ଦେଲା, ଆର୍ ଯେନ୍ ମତେ ଯେନ୍ ଘରେ ଯେନ୍ ଆଁ କରି ଯେନ୍ ଗିଲବା, ହେଟା କେନ୍ତା କରମି ମୁଇଁ? ହେଟା କାଁ ହେଲା ଯେ ପିଟସି ଯେ ହେଟା କହ। ମଦ ପିଇ କରି ଯାଏସନ୍, ହେତିର୍ ଲାଗି, ବୁଝଲ? ଯେ ମୁଇଁ ତ ଯେନ୍ ମଦ ପିଇ କରି ଯାସି, ତତେ କାଣା ମୁଇଁ ପିଟା ମରା କରସି ବେଲ୍, ତୁଇ କାଣା ମତେ ଉଲ୍ଟା ପିଟସୁ? ମଦ ପିଇଲେ କିଏ ନାଇଁ ପିଟେ? ଠିକ୍ ଅଛେ, ଆଜି ଠାରୁ ତୁମେ ମତେ ନାଇଁ ପିଟବ, ମୁଇଁ ବି ତମକୁ ନାଇଁ ପିଟେ। ଚାଲ ଯିମା। ଯିମା। ଯିମୁ ବେଲ୍ ଗୋ? ହାଁ? ନା ଯାଉଁ? ଆର୍ ଘେ ଗାଲି ଲାଗସ୍ ନେ, ମୁଇଁ ଯାଉଛେଁ। ତ ରହ ତ ରହ, ତୁମେ ନାଇଁ ଚାହବାର୍ କେ ବି ଟିଙ୍କୁର ପାଖେ ରହ ବୋଲି କରି ନାଇଁ ବଲି ଦଉଛ ନାଇଁ। ଛି ଭଗବାନ, ମୁଇଁ ଯେ ମା ମାଉସୀ କେତେ କାଣା ବଲି ଦେଇଥିଲି ଏମାନଙ୍କୁ। ଶୁନ ତ ତୁମେ ଦୁଇ ଲୁକ, ଶୁନ। ହଁ। ମୁଇଁ ଶୁନଲି ନ ତମେ ଦୁହି ଲୁକ ଝଗଡ଼ା ହଉଛ, କେଥିର୍ ଲାଗି କି ତୋର ମଦ ପିଆର ଲାଗି। ମହାରାଜ। କାନ ଧର ଶଙ୍କର ଆଗେ ଆର୍ ମଦ ନାଇଁ ପିଏ ବୋଲି। କାନ ଧରୁଛେ ଆମ। ତୋର କାନକେ ଧର। ମୋରଟା ଧରବାର କେ କହେଲ। ଦୁଇ ହାତେ ଧର। ହଁ। ଆର୍ ମଦ ନାଇଁ ପିଏ, ଘରେ ଝଗଡ଼ା ଝାଟି ନାଇଁ ହୁଏ ବଲ। ମୁଇଁ ଆର୍ ମଦ ନାଇଁ ପିଏ, ଘରେ ଝଗଡ଼ା ଝାଟି ନାଇଁ ହୁଏ, ଖାଲି କୁସନା ପିଇମି। ହେଟ୍! ଆର୍ ଦୁହି ଲୁକ ସବୁଦିନ ପଟି ଉଠିକରି ରହେମା ବଲ। ଦୁହି ଲୁକ ନା କାଁ, ସବୁଦିନ ପତି, କାଁ ବୋଇଲ ମହାରାଜ? ପଟି ଉଠିକରି ରହେମା ବଲ। ପଟି ଉଠିକରି ରହେମା। ଛୁଆ ପିଲାକେ ମୁନୁଷ କର୍ମା। ଛୁଆ ପିଲାକେ ନେ କାଁ, ମୁନୁଷ ମାକଡ଼, ମୁନୁଷ କର୍ମା। ପାଠ ପଢ଼ାମା। ପାଠ ପଢ଼ାମା। ବଡ଼ ମୁନୁଷ କର୍ମା। ବଡ଼ ମୁନୁଷ କର୍ମା। ବେଶ, ଆଜ୍ ଠାନୁ ଦୁହି ଲୁକ ଆର୍ ଗାଲି ଝଗଡ଼ା ନାଇଁ। ନା ଲାଗୁ ଆଉ। ହେଲା? ଏ ତାକେ ଟିକେ କାଲି ମହାରାଜ ଟିକେ ଭଲସେ କାନେ ତତେଇ ଦିଅ ଯେ ନା କାଁ ମତେ ପିଟା ମରା ନା କରବା। ତୁଇ ମଦ ନାଇଁ ପିଇଲେ କାଁ କରି ତତେ ଗାଲି ଝଗଡ଼ ଦେବା ବୋ ବାବୁ? ହଁ, ଠିକ କହୁଛନ୍ ତ। ଏ ମହାରାଜ, ସିଗାରେଟ ଗୁଟେ ଗୁଟେ ପିସି। କିଏ? ମୋର କନ୍ୟା। ହେଟା ମିଛ୍ କଥା ହେ ବୋ। ହଁ, ହେଟା ମିଛ୍ କଥା, ହେନ୍ତା ନୁହେଁ। ହେଟା ମିଛ୍ କଥା ହେ। ଶୁନ, ଇ ଲଙ୍କା ନଗରୀ ନୁ, ଲଙ୍କାଗଡ଼ ନୁ, ମୁଇଁ କାହାକେ ମଦ ପି ନାଇଁ ଦିଏଁ। ମଦ ପି କରି ଘରେ ଯେ ବି ଝଗଡ଼ା ଲାଗବା, ତାହାକେ କଠୋର ବିଚାର କରମି। ମୁଁ ମଦ ପିଇନି ମହାରାଜ। ହେ ନେ କାଣା ଗୁଟେ ଖାଲି ସେ ରସ ଟିକେ ଖାଲି ପିଇଥିଲି ଆଜି। ମୁଁ ମଦ ଲେକିନ୍ ସବୁଦିନ ତ ତୁମର ଗୋଡ଼ ହାତେ ପୋକ ପଡ଼ସି କାଏଁ ଯେ ପିଇ କରି ଆସ? ମଦ ପିଇନି ବୋଲ। ଏ ମା। ହଁ ଗୋ ବାପା, ଏ ସରି। ନିଜର ମୁନୁଷକେ ହେନ୍ତା ନାଇଁ କହନ୍। କାଣା କରମି? ନିଜର ମୁନୁଷକେ ହେନ୍ତା ନାଇଁ କହେବୁ। ସବୁବେଲେ ମଦ ପିଇ ପିଇ ସବୁ ମା ମାନକୁ ମୁଇଁ ଜଣେଇ ନଉଛେଁ। ସ୍ୱାମୀ ହଉଛେ ବଡ଼ ଦେବତା। ଯେତେ ଦୂର ପାରୁ ପର୍ଯ୍ୟନ୍ତେ ସ୍ୱାମୀର ସେବା କର। ସ୍ୱାମୀ ସେବା ବିନୁ ନାହିଁ ନାରୀଙ୍କର ଗତି। ତେଣୁ ସଭେ ଯାକର ସ୍ୱାମୀ ସେବା କର। ସ୍ୱାମୀ ହଉଛେ ନାରୀର ଲାଗି ମହାପୁରୁ ହେ। ଆଜ୍ ଠାନୁ ତମେ ଯୋଉ ଦୁଇ ଲୁକ ଆର୍ ଝଗଡ଼ା ଝାଟି ନାଇଁ ହେବ। ନା ହୋ। ଆର୍ ହେବୁ ଝଗଡ଼ା? ନାଇଁ। ଯା ପାସ୍କେ ଯା, ଦୁହି ଲୁକ ପଟି ଯାଅ ବୋ ଶ୍ୱଶୁର। ପଟି ଯାଉଛେଁ। କାଣା ହେଇଗଲା ମିଲିକେ, କାଣା ହେଇଗଲା? ପହେଲା ପହେଲା ଦେଖୁଥିଲୁ ଯେ, ଲାଜେ ହେଉଥିଲୁ, ଲାଜେ ହେଉଥିଲୁ। ସାଙ୍ଗସେ, ମୁଇଁ ଆଉ ନାଇଁ ଜାନି। ସାଙ୍ଗସାଥି ଭିଲେ ଚହରା ଦେଇଲୁ, ହସି ଦେଉଥିଲୁ। ହସି ଦେଉଥିଲୁ, ଲାଜେ ଗୁରି। ଚାହିଁଲେ ଚାହିଁ, ପୁରା ଇଗ୍ନୋର ମାରଲା। ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ହେଇଗଲା ସଜନୀକେ, କାଣା ହେଇଗଲା? କାଣା ହେଇଗଲା ସଜନୀକେ, କାଣା ହେଇଗଲା? ହେଲା, ହେଲା। ଆମର ଗାନା ସରିଗଲା। ବଏଲେ ଯିମା ଏଥର। ଯିମା। ହଁ, ଠିକ୍ ଅଛେ। ଆର୍ କାହା କାହାକେ ଆମକୁ ଭଲ୍ ଲାଗ୍ସି ଆମର ଭିଡିଓ, କିଏ କିଏ ବି ଦେଖସ ଯେ ସମସ୍ତେ ଟିକେ ପ୍ଲିଜ ତାଲି ମାରି ଦିଅ। ଇଆଡ଼େ ନାଇଁ ମାରବାର୍ ଯେ। ସବକୁ ଭଲ୍ ଲାଗ୍ସି। ଅନ୍ଧାରେ ବଇଛନ୍ ଯେ ନାଇଁ ଦେଖି ପାରନ୍, ହେତି ଲାଗି କେତେ ହାତ ଉଠୁଛି, ମୋର୍ ତାଲି ମାରୁଛୁ ମୁଁ ବୋଲୁଛନ୍। ହଁ। ଟିଙ୍କୁ ମିଲି। ମହାରାଜ। କାଣା ସରିଗଲା ବୋଲି ଭାବୁଛ? ନାଇଁ, ନାଇଁ, ଫେରି ବାହାରମୁ ଯେ। ରେଡି ହେଇକରି ଥିବ ଯ। ଠିକ୍ ଅଛେ ମହାରାଜ। ଫେର୍ ଯେତେବେଲେ କହେମି, ହେତ୍କି ଟାଇମକେ ଫେର୍ ଆଏବ। ଠିକ୍ ଅଛେ ମହାରାଜ। ଆଶୀର୍ବାଦ କରୁଛେଁ। ମହାରାଜ। ତମର କଳା ଜଗତରେ ଉନ୍ନତି ହଉ। ଆପଣଙ୍କର ଆଶୀର୍ବାଦ ଆଉ ଦର୍ଶକ ମାନଙ୍କର ପ୍ୟାର ଥିଲେ ମହାରାଜ ନାଇଁ କେଁ, ପୁରା ବଲିଉଡ ନିକେ ପଲେଇ ଯିମି ମୁଇଁ। ଧନ୍ୟ ତବ ପିତା ମାତା, ଧନ୍ୟ ତବ ଗୁରୁ। ଦେଉଛି ଆଶିଷ, ତମ କଳା ବଞ୍ଚି ରହୁ ଯୁଗ ଯୁଗ ପାଇଁ। ଯାଅ, ଆସ, ସେ ଡ୍ୟାନ୍ସ ବାଲି ଆସ ଜଲଦି। ବହୁତ କଥା ଅଛେ, ମହାମନ୍ତ୍ରୀ ଜଣେଇ ଦିଅ।